ଲବଙ୍ଗଲତା। ମତେ ଅଧା ଲୋକ୍ ଜଲନ୍ ହେସନ୍, ସହି ନାଇଁ ପାରି କରି। ତ ତତଲା ପାନି କେବେ ଘର୍ ନାଇଁ ବୁଡ଼େ। ତ ଆଜ୍ଞା, କାଁ ହେଲା ଯେ ମୁଇଁ ସମ୍ବଲପୁରୀ ଗାଏସି? ସେ ସତ୍ୟ ମହାନ ନ୍ୟୁ ଜେନେରେସନର କୃଷ୍ଣ ଆଏ। ପୂର୍ବ କାଲର କୃଷ୍ଣ ନୁହେଁ ସେ। ତ ସେଥିଲାଗି ମୁଇଁ ସମ୍ବଲପୁରୀ ପଦେ ପଦେ ମୋର୍ ଭାଇମାନେ ଖୁସି ହେବେ ବୋଲିକରି ମୁଇଁ ଗାଏସି ଆଜ୍ଞା। ହେଲେ ଅଧା ଲୋକ୍ ସହି ନାଇଁ, ସହି ଆଜ୍ଞା? ହଁ, ଏକ ନମ୍ବର ତ। ହେଲେ ଅଧା ଲୋକ୍ ସହି ନି ପାରସନ୍, ଆର୍ କାଁ ବୋଲସନ୍ ଜାନିଛ? ଭଲ୍ ଲାଗୁଛେ ତ? ଖୁସି ତ ଆପଣ? ହଉ, ହଉ ସାର୍। ଧରେ ଦିଅ ଟପ କରି, ଟପ କରି ଧରେ ଦିଅ। ହେଲା, ବାଃ। ଧନ ଗୋ। ଏ ମୋର ନଥ ପିନ୍ଧି କେ ମୋର ଦେଖଲା ଦିନୁ। ଆଜ୍ଞା। କାଁ ବୋଲମା? କାଁ ବୋଲମା ରେ ବା? ଆରେ ଭଜୁ କି ରାମ ନାମ ରେ କୁମାର। ବୋଲୁ କି ରାମ ନାମ। ଭଜି ନ ପାରିଲେ କୁଳଚନ୍ଦ୍ର ମାରେ ବାନ୍ଧି ନେବ କାଳ ଯମ। ଟେ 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 ରେ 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 ରେ। କାଣା ହେଇଛେ ରେ? ସେ କାଳ ଯମ ବଢ଼ା ଦାରୁଣ ରେ। ବେଶ ରେ। ନେଇ ଜାନେ ଦୁଃଖ ସୁଖ। ରଖିବ ପାଚିଲା ନେଇଯିବ କଞ୍ଚା, ଦେବା ଯେ ଦାରୁଣ ଦୁଃଖ। ଝାଡ଼, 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 ଝାଡ଼। ଆରେ ପାଗଲା ମନ। ମୋର ଗୁଲଗୁଲାର ଧନ। ଏ କାହିଁ କରୁଛୁ ତିଟେ କଟାନ ଯେ। ଦିନେ ଭଜରେ ମନ। ଗୋବିନ୍ଦ ଚନ୍ଦ୍ର ଜି ଶୁନସି, ବେଶ, ବେଶ। ଇ ଆଖିରେ ଲୁହ ବାହାରିସି। ଆଚ୍ଛା, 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 ଆଚ୍ଛା। ତ ଦିନେ କାଣା ହେଇଛେ? ହଁ। ଯିମା। ଚାଲ ପିଲା। ଭଜୁ କି ରାମ ନାମ ରେ କୁମର। ଭଜୁ କି ରାମ ନାମ। ଭଜି ନ ପାରିଲେ କୁଳଚନ୍ଦ୍ର ମାରେ ବାନ୍ଧି ନେବ କାଳ ଯମ। ସେ କାଳ ଯମ ବଢ଼ା ଦାରୁଣ ରେ, ନେଇ ଜାନେ ଦୁଃଖ ସୁଖ। ରଖିବ ପାଚିଲା ନେଇଯିବ କଞ୍ଚା। ଦେବା ଯେ ଦାରୁଣ ଦୁଃଖ। ତ ଜୀବନ କେନ୍ତା ଲାଗୁଥିବା? ନି କହନ। ଯେ ଶୁଣୁଥିବା ହୁରଗୁନି ହେଇଯିବା। ଇଆଡ଼ର କଲଜା ସେଆଡ଼େ, ସାଡ଼ର କିଡନୀ ସେଆଡ଼େ ହେଇଯିବା। ଏ ବୁଆ। ଓ ବା। ଆରେ ପାଗଲା ମନ। ଦିନେ ଜପୁଥା ହରିଙ୍କର ନାମ ଯେ। ନୀତି ଜପୁଥା ହରିଙ୍କର ନାମ ଯେ। ଆରେ ପାଗଲା ମନ, ଅଧମ ମନ। ଠିକ୍ ହଉଛେ ତ ବୁଆ? ତ କାଣା ହେଇଛେ ଦେଖ। କାଣା ହେଇଛେ? ଏ ପିଲା। ଆରେ ଦିନେ କାଣା ହେଇଛେ? କାଣା ହେଇଛେ? କାହା ଲାଗି ଆଜ୍ଞା ଏଇ ମଞ୍ଚରେ ମୁଇଁ ଆଜି ଡୋଲ ନାଚୁଛେ? ମୋର ମା ବାପା ମତେ ଜନ୍ମ କରିଥିଲେ ବୋଲି। ରାଇଟ। ଆମର ମା ବାପା ଆଜି ଜନ୍ମ କରିଥିଲେ ବୋଲି ଆପଣ ମାନେ ଏଇ ମଞ୍ଚରେ ବସିକି ଡୋଲ ଦେଖୁଛନ୍ ଆଜ୍ଞା। ଆଉ କ୍ୟା ବା? ହେଲେ ଯଦି ବୁଢ଼ା ବୁଢ଼ୀ ହେଇଯିବେ ମା ବୁଆ, ହଁ। ଆମେ ମା ବୁଆକେ ଧୀର ନାଇଁ ଦେବା। ବେଶ, ବେଶ। ତ ମା କାଣା କରିଛେ? କାଣା କଲେ? ମା ସିନା ଜାନେ ଗର୍ଭର ବେଦନା, ଆର୍ କାହାକେ ନାଇଁ ଜନା। ନା। ମା କାଁ ବୋଲସି? ଏ ପୁଅ, ଆ ଗୋ ପୁଅ, ପୁଲେ ଖାଇଦେବୁ। କାନା ଖାଇମି ଗୋ ମା? ଏ ପୁଅ। ଓ ମା। ତୁଇ ପଛେ ଖେଲବୁ। ଆରେ ପାରୁଛ ବୋଲେ ମା ବୁଆକେ ଦିନେ ଏନ୍ତା ଉପାସ ରହ। ବେଶ, ବେଶ। ଆର୍ ଦିନେ ପୂଜା କର। ମା ବୁଆକେ ଦିନେ ଏନ୍ତା ଉପାସ ରହ। ଆର୍ ଏନ୍ତା ଶୀତଳ ଷଷ୍ଠୀ କର। ଆର୍ ଦିନେ ଏନ୍ତା ମା ବୁଆକେ ଦିନେ ପୂଜା କର, ବୈକୁଣ୍ଠ ଲାଭ ପାଇବ। ହଁ। କି ଖରାପ କହୁଛେଁ ସାର୍? ମିଛ ମାୟା ଏ ସଂସାର, କେହି ନୁହେଁ କାହାର ଆଜ୍ଞା। ହେଲେ ପୁଅ ଯଦି ଦୁଃଖେ ପଡ଼ିଥିବା ମା ବୁଆକେ ନ ଚିଆଁସି। ରାଇଟ୍। ଅନ୍ୟ କାହାକେ ଚିଆଁଇବ ନାହିଁ। କେଭେ ନାଇଁ ରେ ବାବୁ। ତ ସେଥିଲାଗି ହଁ, ହଁ। ଆରେ ଅଧମ ମନ ଦିନେ ଜପୁଥା ମା ବୁଆର ନାମ ରେ। ଦିନେ ଜପୁଥା ମା ବୁଆର ନାମ ରେ। ଆରେ ପାଗଲା ମନ। ଆରେ କବିମାନେ କାଣା ପ୍ରମାଣ ଦେଇଛନ୍? ହଁ। କାଣା ପ୍ରମାଣ ଦେଇଛନ୍? କାଣା ଦେଲେ? ଦେଖ, ଇନେ ମୋର୍ ଯେତେଟା ମା ଅଛ, ଖରାପ ନାଇଁ ବୁଝବ। କାଣା ଅଛନ୍ ଦେଖ। ହଁ, ହଁ। ଭାଇ। ବାବା। ଆରେ ଘରର ଘରଣୀ ଯେ କାନ୍ଦେ ବା ମୁର୍ ପିଟି। ଲୋକ ଦେଖାନିଆ କଥା। 13 ଦିନ ଗଲେ ଶିକାର ଭାତ ଖାଇବା, ଖୋଜୁବା ନୂଆ ଘଏତା। ଆର୍ ନାଇଁ, ହେନ୍ତା କରି ପଡ଼ିଆ ପଡ଼ି କରି ରହିଥିବା ନ। ଏ ପିଲା, ବାବା। ଏକ୍ଚୁଆଲି ମୋର୍ ସଚୋଟ ମା। ହଁ। ନିଜର ପିଲା ଛୁଆକେ ରହିକି ବି ରହିଯିବା। ଆର୍ କାଣା ପ୍ରମାଣ ହେଇଛେ ଦେଖ। ଇ ଯୁଗର ପିଲା ଛୁଆକେ ନି ଦେଖବାର୍ ନ। ଏ ପିଲା। ହଁ। ପଞ୍ଜୁରୀ ଭିତରେ ଶୁଆ ଥାଇ କରି ଜପୁଅଛେ ହରି ହରି। ଇ ଭବ ସଂସାରୁ ଧାର କର ହୋ, ପକ୍ଷୀ ଜନ୍ମ କର ପାରି। ଆରେ ମାରୁଛୁ ବୋଲେ ମାରି ଦେ। ମାରି ଦେ। କଲବଲ ନାଇଁ କର। କଲବଲ ନାଇଁ କର। ତ ସେଥିଲାଗି ଆଜି ଏଡ଼େ କେ ଗୁଏ ଗୁଟେ କେ ଯେଡ଼େ କଲବଲ କରିଛେଁ, ତୋର ଭା ହଟେ ଯେ ନାଇଁ କର। ଆଦେ ଅଧମ ମନ ନୀତି ଜପୁଥା ପ୍ରଭୁଙ୍କର ନାମ ରେ, ନୀତି ଜପୁଥା ମା ବୁଆ ନାମ ରେ। ଆଦେ ପାଗଲା ମନ। ଭଲ୍ ଲାଗୁଛେ ତ? ଖୁସି ତ ଆପଣ? ହଉ, ହଉ ସାର୍। ଧରେ ଦିଅ ଟପ କରି, ଟପ କରି ଧରେ ଦିଅ। ହେଲା, ବାଃ। ଧନ ଗୋ। ମୋର୍ ସୁନା ରେ ବୁଆ। ଏ ପିଲେ, ହଁ। ଆମେ ଜଣେ ଲୋକ ସମୟ ନଷ୍ଟ ନାଇଁ କରୁ। ବେଶ, ବେଶ। ଆଗେ ଯାଉଁ। ହରି ହେ ବ୍ରହ୍ମାଙ୍କର ସୁତ, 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 ସୁତ। ତାଙ୍କ ସୁତ ଯେ ବ୍ରହ୍ମଜ୍ଞାନୀ ଶୁକ। ହରି ହେ ବ୍ରହ୍ମାଙ୍କର ସୁତ, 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 ସୁତ। ତାଙ୍କ ସୁତ ଯେ ବ୍ରହ୍ମଜ୍ଞାନୀ ଶୁକ। ଅର୍ଜୁନଙ୍କ ସୁତ, ସୁତ। ଅର୍ଜୁନଙ୍କ ସୁତ, ସୁତ ଆଗରେ। ରସ ଅମୃତ ପ୍ରକାଶ କରେ ନବଧା ଭଗତି ଧରି। ଧରି ପରୀକ୍ଷିତ ଶୁଣି ପରୀକ୍ଷିତ, ପରୀକ୍ଷିତ, ପରୀକ୍ଷିତ ଯେ। ସେ ତ ଭବ ସିନ୍ଧୁ ଗଲେ ତରି ପରୀକ୍ଷିତ ଯେ। ପ୍ରେମେ ବନ୍ଧା ହେଲି କିପରି? ଦିନେ କୃଷ୍ଣ ଜାଣି ନି ପାରୁଛନ୍। ହଁ, ହଁ। ରାଧା ପ୍ରେମେ ବନ୍ଧା ହେଲି। କାଣା ବୁଆ? କହେବ ଯା, ପାଉଚ୍ ଆନବୁ ପିମା। କାଁ ବୋଲଛୁ? ରାଧା ପ୍ରେମେ ବନ୍ଧା ହେଲି କିପରି? ରାଧା ପ୍ରେମେ ବନ୍ଧା ହେଲି କିପରି? ଶୁଣ, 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 ଶୁଣ ହେ ହରି, ଶୁଣନ୍ତି ଅତି ପ୍ରେମରେ। ଧରି ପରୀକ୍ଷିତ, ଶୁଣି ପରୀକ୍ଷିତ, ପରୀକ୍ଷିତ, ପରୀକ୍ଷିତ ଯେ ପ୍ରଭୁ ଦୂତୀକେ ମନେ ଚିନ୍ତିଲେ ଦୀନବନ୍ଧୁ ଯେ। ଟୁନୁ, ଓକେ ଭାଇ, କେନ୍ତା କରି ଦୂତୀକେ ଡାକଲେ ଦୂତୀ ଆସବେ? ହଁ, ହଁ। କେନ୍ତା କରି ଡାକମା ଯେ ଦୂତୀ ଆସବେ? ଆଜ୍ଞା। ତୁମେ ସୋର୍ ନି ପାଇବାର୍। କହ ପ୍ରଭୁ। ଦୂତୀକେ ରୋଷେଇ ବସେଇ ଫସେଇ ହସେଇ କରି ଡାକିଦେବା। ହେନ୍ତା ଡାକମା? ଏ ମୋର ନଥ ପିନ୍ଧିକେ ମୋର ଦେଖଲା ଦିନୁ। ଏ ମୋର ଟିକଲି ମାଖିକେ ମୁଇଁ ଦେଖଲା ଦିନୁ। ଏ ମୋର ମନେ ଶୀତଲା ବୁନା ରେ ସୁନା। ସଲିଡ୍ ରେ ମୋର ଅର୍ଗାନ ମାଷ୍ଟର। ମୋର ରାନୀ, ଆସ ଗୋ ମୋର ଦୂତୀ ନବୀନା। କାହାକେ ଦେଖଲୁ ରେ ବା? ମୋର୍ ଜୀବନ ଯେ ସହିଛେ। ନାଇଁ, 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 ଦୁସରା ଲୋକ ହେଲେ ମରି ଯାତା ନ। ଆସ ରେ, ଆସ ରେ ମୋର ଦୂତୀ ନବୀନା। କିଏ ରେ? ଏକ୍ଚୁଆଲି ବୋ ତୁଇ ଖଟ ବନ୍ଝା ହେଲୁ ନ। ଆଁ? ଖଟ ବନ୍ଝା। ତ ଆଉରେ, ଏ ବାବୁ ସଞ୍ଜୀବ, ଏ ପୋ, ଯିମା ଭଲସେ। ଲିଟି ପିଲା, ଏ ମୋର ନଥ, ଶାନ୍ତିରେ ଟିକେ ଯିମା। ଏ ମୋର ନଥ ପିନ୍ଧିକେ ମୋ ଦେଖଲା ଦିନୁ। ଏ ମୋର ଟିକଲି ମାଖିକେ ମୁଇଁ ଦେଖଲା ଦିନୁ। ଏ ମୋର ମନେ ଶୀତଲା ବୁନା ରେ ସୁନା। ଏ ମୋର ମନେ ଶୀତଲା ବୁନା ରେ ସୁନା। ଆସ ରେ ମୋର ଦୂତୀ ନବୀନା। ଆସ ରେ ମୋର। ବଜା ଟିକେ, କେନ୍ତା ଚୁରା ବାବୁ ଲାଗୁଛେ। ଥାକି ଥାକି ବଜଉଛ। ଏ ଦେଖ ତ, ଏନ୍ତା ଯେ ଚୁଖି କରି ଯାଏସି କି ନି, ସେ ନିଶ୍ଚୟ ଏନ୍ତା ବସରେ ଭିଡ଼ ହେସି। ଏ ବା, ଉତର, ଉତର, ପୁତେ ଉତର। ଉତର, ଇନ ଭୁଜି ଖାମା। ଆହା, ଉତର ରେ ପୁଅ ମାନେ। ଏ ମୋର ନଥ ପିନ୍ଧିକେ ମୁଇଁ ଦେଖଲା ଦିନୁ। ଏ ମୋର ମନେ ଶୀତଲା ବୁନା ରେ ସୁନା। ଆସ ରେ ମୋର ଦୂତୀ ନବୀନା। ଆସ ରେ ମୋର ଦୂତୀ ନବୀନା। ହେଇଛେ ଦେଖ। ଆହା। କାଣା ହେଇଛେ ଦେଖ। ଲଡୁ ହୋ। ଲଡୁ, ଲଡୁ, ସେ ଭାଇ ଜୋଶରେ ଅଛେ। ଆଜ୍ଞା, ଆଜ୍ଞା। କାଣା ହେଇଛେ ଦେଖ। ଲଗେ ଥିଲା ନାକର କୁନାରେ, ଦିଶୁଥିଲା ସେ ତ ସୁନା ଗା, ଦିଶୁଥିଲା ସୁନକୁ ସୁନା। ଯେନ୍ତା ଦିଶୁଥିଲା ଗା ରେ ବୁଆ, ଯେନ୍ତା ଦିଶୁଥିଲା, ମୋର୍ ଜୀବନ ଯେ ସହିଛେ ବୁଆ। ମୋର୍ ଜୀବନ ବୋଲିକିରି ସହିଛେ। ଏ ବୁଆ, କାଣା ହେଇଛେ ଦେଖ। ଏ ପିଲା, କାଣା ହେଇଛେ ଦେଖ। ଲଗେ ଥିଲା ଭେଲୁଆ ଟିକାରେ, ଦିଶୁଥିଲା ଗୋଲ ମୁହୁଟା ଗା, ଦିଶୁଥିଲା ଗୋଲ ମୁହୁଟା। ବୁଆ, ହେଟା କାହାର ଘରର ବୁଆ ସେନ୍ତେ ରେ? ଏ ବୁଆ, ହେଟା କାହାର ଘରର ବୁଆ ସେନ୍ତେ ବୁଆ? ହେଟା, ହେଟା। ହେନ୍ତା ବଇନି ବୋ ଯମୁନା କୂଲେ। ବାବୁନେ, ତ ସେଥିଲାଗି କାଁ ବଇନି? ଆସରେ ମୋର୍ ଦୂତୀ ନବୀନା। ଆସରେ ମୋର୍, ଆସରେ ମୋର୍ ଦୂତୀ ନବୀନା। ଆରେ ଯେହେତୁ ଆମେ ହଉଛୁଁ କୋଶଲ ମାଟିର ଛୁଆ, ଆରେ ଆମେ ହଉଛୁଁ ସମ୍ବଲପୁରୀ ରାଇଜର ଛୁଆ। ବେଶ, ବେଶ। ସମ୍ବଲପୁରୀ ଭାଷାକେ ଯେ ନଫରତ କରସି, ହଁ, ସେ ମରିଗଲା ସାଙ୍ଗେ ସରି। क्या बात, क्या बात। ତ ସେଥିଲାଗି ଆଜି ସମ୍ବଲପୁରୀରେ ରୋଷେଇ ବସେଇକି ଦୂତୀକେ ଡାକମା। ଯେହେତୁ କୋଶଲ ମାଟିର ଛୁଆ, କେନ୍ ସମ୍ବଲପୁରୀ ଗାଏମା? ଆରେ ବାବୁ। ଦୂତୀ ପେଣ୍ଡିଂ ହଉଛନ୍ ଆଜ୍ଞା, ଫୋନ ଆସିଥିଲା। ବୋଇଲେ ପଦେ ଗାଏମି ବୋଇଲେ ମେକଅପ୍ ହେଇଯିବା ବୋଲୁଛନ୍। ମୁଇଁ ଜୁଖିକିରି ଗାଏସି ଆଜ୍ଞା। ଆଜ୍ଞା, ଆଜ୍ଞା ସାର୍, ମାଫ କରବେ। ହଁ, ବାବୁରେ। ଆହା। ଏ ଲବଙ୍ଗ ଲତା। ହେନ୍ତା ଟୋନ୍ ଦେ। ଏ ଲବଙ୍ଗ ଲତା। ଏ ମୁହିଁ ଡାକୁଛେଁ, ଡାକୁଛେଁ ରେ, ସୁନା ନନ୍ଦର ବେଟା। ମୁହିଁ ତ ରୋମାଣ୍ଟିକ ହିରୋ, କୃଷ୍ଣ ତ ରୋମାଣ୍ଟିକ ହିରୋ। ଯେହେତୁ ଗୋପପୁର ହିରୋ ନା। ଆରେ ମୁହିଁ ତ ରୋମାଣ୍ଟିକ ହିରୋ। क्या बात! ମୁଇଁ ତ ଦଶଲେ ସେ ତ ପାର। ହେ ତୋର କଥା ଭାବୁଛେଁ ତ ମୁଇଁ ଗଦଗଦି ଘଣ୍ଟା ଘଣ୍ଟା। ଏ ଲବଙ୍ଗ ଲତା। ଲଭ୍ you ରେ ମୋର ଅର୍ଗାନ ବାଲା। ଏ ମୁହିଁ ଡାକୁଛେଁ, ଡାକୁଛେଁ, ଦୁସରା ରେ ଦୂତୀ ଜଲଦି ଘାଟ। ହେ ବା, ହେ ବା, କଲ୍ୟାଣ ମଣ୍ଡପରେ ଅଛେ ବା। ଯିମା, ମାନ୍ୟବର ମହୋଦୟ, ଶ୍ରୀମାନ ମୋର ରିଦମ ଷ୍ଟାଫ ଭାଇମାନେ, ଯିମା। ଏ ଲବଙ୍ଗ ଲତା। ଏ ଲବଙ୍ଗ ଲତା। ମତେ ଅଧା ଲୋକ୍ ଜଲନ୍ ହେସନ୍, ସହି ନାଇଁ ପାରି କରି। ତ ତତଲା ପାନି କେବେ ଘର୍ ନାଇଁ ପୁଡ଼େ। ତ ଆଜ୍ଞା, କାଁ ହେଲା ଯେ ମୁଇଁ ସମ୍ବଲପୁରୀ ଗାଏସି? ସେ ସତ୍ୟ ମହାନ ନ୍ୟୁ ଜେନେରେସନର କୃଷ୍ଣ ଆଏ। ପୂର୍ବ କାଲର କୃଷ୍ଣ ନୁହେଁ ସେ। ତ ସେଥିଲାଗି ମୁଇଁ ସମ୍ବଲପୁରୀ ପଦେ ପଦେ ମୋର୍ ଭାଇମାନେ ଖୁସି ହେବେ ବୋଲିକରି ମୁଇଁ ଗାଏସି ଆଜ୍ଞା। ହେଲେ ଅଧା ଲୋକ୍ ସହି ନାଇଁ ସହି ଆଜ୍ଞା। ହଁ, ଏକ ନମ୍ବର ତ। ହେଲେ ଅଧା ଲୋକ୍ ସହି ନାଇଁ ପାରସନ୍ ଆର୍ କାଁ ବୋଲସନ୍ ଜାନିଛ? ଏ ଲବଙ୍ଗ ଲତା। ମୁଇଁ ଡାକୁଛେଁ, ଡାକୁଛେଁ ରେ ସୁନା। ମୁଇଁ ଡାକୁଛେଁ, ମୁଇଁ ଡାକୁଛେଁ।